ଦେଖିକରି ତ ମୋର୍ ଭାଇଟା ହେନକେ ଯାଇଛେ। ହେଲା, ଆମକୁ ତ ଡର ଅଛେ, କାରଣ ଏ ବୁଆ, ପଲା, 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 ପଲା ରେ, ପଲା, ପଲା ରେ। କେନ? ହେବ। ନମସ୍କାର ଦୋସ୍ତୋ। ତ ଆଜି ଆମେ ସେ ଯେନ୍ ଜାଗାକେ ସେ ପହେଲା ଥର ଆସିଥିଲୁ ପାର୍ଟ 1ରେ, ତ ଆଜି ସେ ଜାଗାର ପାର୍ଟ 2 ବନାବାର୍କେ ଆସିଛୁଁ। କାରଣ ଗୁଟେ କମେଣ୍ଟଟେ ଆସିଥିଲା ଆମର୍ ଠାନେ। ଗୁଟେ ବି କମେଣ୍ଟ ଆସୁ, ଆମେ ସେ ଭିଡ଼ିଓଟା ପୁରା ବନାମୁ, ହେଲା। ତ ଆମେ ପାର୍ଟ 2 ବନାବାର୍ ଲାଗି ଆସିଛୁଁ। ଆର୍ ଲାଷ୍ଟ ଯେନ ଆମେ ଅଟକିଥିଲୁ, ଯେନ୍ ଲାଷ୍ଟ କରିଥିଲୁ, ସେ ଜାଗାନୁ ହିଁ ମୁଇଁ ଏଟା ଷ୍ଟାର୍ଟ କରିଛେଁ। କାରଣ ଆଗକେ ବହୁତ ଖତରନାକ ଏରିଆ ଏ। ସେଦିନେ ଆମେ ଯେନ୍ଛୁଁ, ଆମକୁ ଦୌଡ଼ଉଥିଲା, ଆର୍ ଆମେ ତରସର ତା ମାନେ ଦୌଡ଼ି କରି ଆସିଛୁଁ, ହେଲା। ତ ଆମେ ହେଥିର୍ଲାଗି ପାର୍ଟ 2 ଇ ଜାଗାକେ ବନାବାର୍ ଲାଗି ଆସିଛୁଁ। ବଏଲେ ଇଠାନୁ ମୁଇଁ ଆରମ୍ଭ କରିଛେଁ, ଇନୁ ହେତ୍କି ଦୂର ତକ୍ ଯିବାର୍ ଲାଗି, ହେଲା। ତ ଇଥରର୍ ଷ୍ଟୋରି ଯେନ୍ଟା, ମୁଇଁ ବାଇକ୍ରେ ବସ୍ଲା ବେଲେ କହେମି। ଆର୍ ଆମେ ତିନି ଜଣ ଆସିଛୁଁ, ଜଣେ କ୍ୟାମେରାମ୍ୟାନ୍, ଜଣେ ବାଇକ୍ ଧରିଛେ, ବାକି ବାଇକ୍ ଦୁଇଟା ଆନିଛୁଁ। ଜଣେ ମୋର୍ ପଛାଡ଼େ ବସ୍ବା ଯେ କ୍ୟାମେରାମ୍ୟାନ୍, ଆର୍ ଜଣେ ବାଇକ୍ ତାର୍ ନିଜେ ଚଲାବା, ଆର୍ ଗୁଟେ ବାଇକ୍ ଆମର୍। ତ ଲାଇଟ୍ସ ଯେନ୍ଟା ଆମର୍ ପାଖେ ନେଇନ ବଏଲେ ଇ ବାଇକ୍ର ଲାଇଟ୍ରେ ଆମେ ଚଲାମୁ କାମ୍, ହେଲା। ଆର୍ ଗୁଟେ ଲାଇଟ୍ସ ଯେନ୍ ଅଛେ, ଦୁରିଆ ନି ଦିଶେ, ହେଥିର୍ଲାଗି ତାହାକେ ନି ଆନବାର୍, ଆମେ ଏଥିରେ କାମ୍ ଚଲେଇମୁ। ଯେତେ ଦିନ ତକ୍ ପୁରା ଲାଇଟ୍ସ ନି ଆସବା। ଚାଲ୍ ବୋ, ହେଲା, ବନ୍ଦ କରିଦେ। ତ ଚାଲ ଯିମା, ହେଲା, ଆ ବସିଆ, ବସିଆ। ଚାଲ୍, ଇନୁ ଷ୍ଟାର୍ଟ କର୍ମା ଏକା, ଯେନ୍ତା ଥିଲା ହେନ୍ତା। ଚାଲ୍ ବସ୍। ଚାଲ୍ ବୋ, ତୁଇ ଚାଲ୍। ତୁଇ ଚାଲ୍ ବୋଲଛେ। ତ ଇନର୍ ଷ୍ଟୋରି କାଣା କି ଗୁଟେ ଲୋକଟେ ତାର୍ ମାନେ ଗୁଟେ ଅଲଗା ଗାଁ ଗୁଟେ ଯାଇଥିଲା। କେନ୍ ଗାଁ ଯେ ତ ସେଟା ପୁରା ପ୍ରପର୍ ମୁଇଁ ନି ଜାନି, ଗୁଟେ ଅଲଗା ଗାଁଟେ ଯାଇଥିଲା। ଆର୍ ସେନୁ ସେ ରାତିରର୍ ତାର୍ ମାନେ 12:30, 1 ବଜେ ଆଡ଼େ ରିଟର୍ନ ୱାପସ୍ ଆସୁଥାଏ। ଆସୁଥାଏ, ଏକଲା ଆସୁଥିଲା, ବଏଲେ ଏନ୍ତା ଜଙ୍ଗଲ ଗାଁ ଟିକେ ଥିଲା, ହେଲା। ତ ସେ ଜାଗାନ କାଣା ହେଲା, ଗୁଟେ ଠାନେ ତାହାକେ ତାର୍ ମାନେ ଜଣେ କି ଗୁଟେ ହାତ୍ ମାରଛେ ଭାଇ ଲାଗଲା ଯେନ୍ତା କି ବାଇକ୍ ତାର୍ ଅଟକାଲା। ଅଟକାଲା ଆରୁ ଟିକେ ବାହିର୍ କିଏ ହୋ, କିଏ ହୋ ବୋଲିକରି ଆଗକେ ଗଲା। ଆଗକେ ଗଲା ଯେନ୍ତା କି ଦେଖଲା, କିହେ ନି ଥାଇ ସେ ଜାଗାନ। କିହେ ନି ଥାଇ ବଏଲେ ତାପରେ ବସଲା। ଆରୁ ଟିକେ ବାହିର୍ ଆଗକେ ଗଲା ଯେନ୍ତା କି ତାହାକେ ଟିକେ ଗାଡ଼ିରେ ଓଜନ ଓଜନ ଲାଗଲା। ଓଜନ ଓଜନ ଲାଗଲା, ଦୁଇ ତିନି ଥର ଦେଖଲା, ଗାଡ଼ିରେ ଉତରି କରି ଦେଖଲା, କିହେ ନି ଥାଇ। ଫେର୍ ବି ଓଜନ ଓଜନ ଲାଗୁଥାଏ ବଏଲେ ଫେର୍ ଗାଡ଼ିଟା ଷ୍ଟାର୍ଟ କଲା ଆର୍ ଫେର୍ କେ ଆସଲା। ଆସଲା ଯେତେବେଲେ ତାପରେ ଇ ବାଟୁ କରି ଇଟା ଯେନ୍ ଗାଁ ଲାଗୁଛେ ସେ ଗାଁକେ ଆଲା। ଆର୍ ଆମେ ଯେନ୍ ଲୋକେସନ୍ରେ ସେଦିନେ ଭିଡ଼ିଓ ବନେଇଥିଲୁ କି, ତ ଇଠାନେ ଟିକେ ଅଟକ। ତ ମୁଇଁ ଯେନ୍ କହୁଛେଁ, ତାମାନେ ସିଏ କାଣା ହେଲା, ତାମାନେ ଗାଡ଼ିରେ ବସେଇକରି ଆନଲା, ଆରୁ ସେ ବସିଥିଲା, ହେଲା। ସେ ତାର୍ ପଛାଡ଼େ କିଏ ଥିଲା କି ନି ଥାଇ କିଛି ତ ନି ଜାନି, ବାକି ଆମେ ଯେନ୍ ଲୋକେସନ୍ରେ ଆମେ ଭିଡ଼ିଓଟା ବନାଲୁ ପାର୍ଟ 2ରେ, ପାର୍ଟ 1ରେ, ତ ସେଟା କାଣା ହେଇଛେ, ସେ ଜାଗାନ ହିଁ ସେ ଉତରେଇ ଦେଇଛେ, ହେଲା। କଥାଟା ସେ ଉତରେଇ ଦେଇଛେ, ଉତରେଇ ଦେଇଛେ ମାନେ ଉତିରଲା ଏଇଟା, ଉତିରଲା ଯେନ୍ତା କି ଦେଖସି ତ ଟିକେ ବେଶୀ ଓଜନ ଓଜନ ଲାଗୁଛେ ବଏଲା, ଆର୍ ଯେନ୍ତା ଉତିରଲା ଦେଖିଦେଲା ଯେନ୍ତା କି ତାର୍ ପଛାଡ଼େ ପୁରା ଜଣେ ଧୋବ୍ ଶାଢ଼ୀ ପିନ୍ଧିକରି, ତାମାନେ ଗୁଟେ ଟୁକେଲ୍ ଲେଡ଼ିଜ୍ ଧୋବ୍ ଶାଢ଼ୀ ପିନ୍ଧିକରି ବସିଛେ। ତ ସେ କାବା ହେଇଗଲା ଉତିରଲା ଆରେ, ଆର୍ ପଚରାଲା, ତମେ କିଏ ହୋ ଆର୍ ମୋର୍ ଇଥିରେ କେନ୍ତା ବସଲ ବୋଲି। ସେ ତାପରେ ଏଥର କହେଲା, ମତେ ଏତ୍କି ଦୂର ତକ୍ ତମେ ଡ୍ରପ୍ କରିଦେଇଥିବାର୍ନୁ ଧନ୍ୟବାଦ ବୋଲିକରି କହେଲା, ହେଲା। ତ ସେ ତାର୍ ମାନେ ଇଠାନେ ଡ୍ରପ୍ କରିଛେ, ଆର୍ ଇ ଜାଗାନଟା ସେ ରହିଯାଇଛେ, ହେଲା। ତ ସେ ଜାଗାଟା, ସେଟା ହଉଛେ, ସେ ତାର୍ ମାନେ ସବକୁ ଇଆଡ଼ୁ ଆଏଲା ଗଲା ଲୋକକୁ ଦେଖା ଦେସି, ଯେନ୍ତା ସେ ଲୋକର୍ ପଛାଡ଼େ ବସିକରି ଆଏଲା, ହେନ୍ତା ଲୋକକୁ ଦେଖା ଦେସି। ଆର୍ ଇନୁ ସିଆଡ଼କେ ପାର୍ ବି ହେସି, କେତେ ଲୋକର୍ ବାଇକ୍ରେ ବି ଗଲାନ ପରେ, ହେଲା। ହେନୁ ହିଆଡ଼କେ ଯାଏସି, ସେନୁ ଇଆଡ଼କେ ଆଏସି ତାମାନେ। ତ ଇ ଷ୍ଟୋରିଟା ଏନ୍ତା ଥିଲା, ହେଲା। ତ ସେ ଇଠାନୁ ବାହାରିସି ବଏଲେ ଆମେ ଯାଇକରି ହେଟାକେ କଭର୍ କର୍ମା। ତ ଫାର୍ଷ୍ଟ ଦିନେ ହେଥିର୍ ଲାଗି ଆମର୍ ବାଇକ୍ରେ ବସବାର୍ ଲାଗି ସେ କୁଦଉଥିଲା, ଆମେ ବୁଝି ନି ପାରୁଥାଇ, ବାକି ବାଇକ୍ରେ ବସବାର୍ ଲାଗି କୁଦଉଥିଲା, ହେଲେ ଆମେ ବସାମୁ କେ ଆର୍ ଜାନି ଜାନି କରି। ତ ଆମେ ବୁଝି ନି ପାରୁଥାଇ। ମୁଇଁ ଯେତେବେଲେ ଇ ଷ୍ଟୋରିଟା ପୁରା କଭର୍ କଲି, ତାପରେ ଜାନି ପାରଲି ଯେ କଥାଟା ଏନ୍ତା ଏ ବୋଲି। ତ ଆଜି ବି ସେ ବନ୍ଧ ପାଖେ ଆମେ ଅଟକିଛୁ, କାରଣ ଇ ବନ୍ଧ ତକ୍ ନି ଆସିଥାଇ ଗଲା ଥର। ଫେର୍ ବି ଡର୍ ଟିକେ ଲାଗୁଛେ, କାରଣ ଅଧା ଦୂର ତକ୍ ପରେ ଆଏସି ଆର୍ ଫେର୍ ସିଆଡ଼ୁ ବାଇକ୍ରେ ବସିକରି ଯାଏସି। ତ ଆମେ ତ ଦୁଇ ଜଣ ଖାଲି ଗୁଟେ ବାଇକ୍ରେ ବସୁଁ, ଆର୍ ଜଣେ ପାଖରେ ଏକଲା ଗୁଟେ ବାଇକ୍ରେ ବସୁଁ। ତ ଯୋଉ ଫେର୍ ବି ତ ଆମର୍ କେନ୍ସି ବି ଅସୁବିଧା ହେଲା, ଇଠାନେ ଦେଖମା, ହେଲା। ଆବୋ ଭେ, ତୁଇ ରେଡ଼ି ଅଛୁ ତ? ଠିକ୍, ହଁ। ମାଇସୁ। ତ କାଣା କି ଆମେ ଇହାଦେ ଇଠାନୁ ଟିକେ ଷ୍ଟାର୍ଟ କର୍ମୁ ବୋଲେ ଟିକେ ପ୍ରିପେୟାର ହେବାର୍କେ ପଡ଼ଲା, କାରଣ ବହୁତ ଡର ଲାଗ୍ସି। ତ ଇଟା ହଉଛେ ସେ ବନ୍ ଏ। ବାଇକ୍ଟା ଆମର୍ ଗୁଟେ ବାଇକ୍ଟା ଇଠାନେ ରଖିଦେମୁ, କାରଣ ଦୁଇ ଦୁଇଟା ବାଇକ୍ ସମ୍ଲାବାର୍ ଲାଗି, ପୁରା ଭାଗବାର୍ ଲାଗି ବହୁତ ପରିସ୍ଥିତି ଖରାପ ହେଇଯାଏସି। ଆର୍ ଗୁଟେ ଜିନିଷ୍ କାଣା କି ଗୁଟେ ବାଇକ୍ର ତାର୍ ମାନେ ସିଟ୍ଟେ ଖାଲି ଥିଲେ ସେ ବସବାର୍କେ ଚାହେଁସି। ତ ହେଥିର୍ ଲାଗି ଆମେ ଗୁଟେ ସିଟ୍ରେ ତାର୍ ମାନେ ତିନ୍ ଲୋକ୍ କଭର୍ କରିଦେମୁ ବୋଇଲେ, ଗୁଟେ ବାଇକ୍ରେ ତିନ୍ ଲୋକ୍ କଭର୍ କରିଦେମୁ ବୋଇଲେ ଜାଗା ହିଁ ନି ଥାଏ। ତ କାଣା କହେବା, କାଣା କରବା, ଇ ସବୁ ଜିନିଷ୍ ଆମେ ଦେଖମା ଇହାଦେ, ହେଲା। ଆମେ ତ ଜାନଲୁନ ନା ସେ ତାର୍ ମାନେ ବାହାରସି ବୋଲି ଇଠାନେ, ବୋଇଲେ ଇ ସବୁ ଜିନିଷ୍ ଆମେ ଜାନମା। ତ ହେଥିର୍ ଲାଗି ମୁଇଁ ସେ ମୋର୍ ଭାଇକେ ତାର୍ ମାନେ ଗୁଟେ ଗାଡ଼ି ରଖବାର୍ ଲାଗି କହିଦେଲି। ଆବୋ ବସ୍, ହେଲା। ତ ଆମେ ଇଠାନୁ ଷ୍ଟାର୍ଟ କରମୁ। ଏଇଟା ହେଲା ଆମର୍, ଏଇଟା କ୍ୟାମେରା ବନ୍ଦ ନି କରବୁ, ହେଁ। ତ ଆମେ ଇଠାନୁ ବହୁତ ପାସେ ଏଇଟା ଅଛି, ବାକି ଫିର୍ ବି ଏତ୍କି ଦୂର ତକ୍ ନି ଆସେ ବୋଲି ଆମେ ତାର୍ ମାନେ ଏଇଟା କରସୁଁ। ତ ହେ, ଇନ ସେଟା ହେଇଥିଲା କେଁ? ହଁ, ଏଇଟା ସେ ଜାଗା ନା? ଏଇଟା ସେ ଜାଗାଟା। ଓହୋ, ସାପଟେ ବାହାରଲା କେଁ? ହେଲା, ଜୁମ୍ କର, ଜୁମ୍ କର। ଦେଖୁଛ, ତାର ଆଗରୁ କାଣା କାଣା ଇନସିଡେଣ୍ଟ ମାନେ ହଉଛି। ଆସ୍କି ନେବା କେଁ ସାପ? କି ଯାଇଛି? ନାଗ ସାପ ଏକା। ହଁ, ତ ଠିକ୍ ଅଛି। ବୋଇଲେ ଇଠାନେ ଆମେ ସାପ୍ ଦେଖଲୁ, ହେଥିର୍ଲାଗି ଟିକେ ବାଇ ଅଟକି ଦେଲୁ। ତ ଫିର୍ ବି ଆମକେ ଡର୍ ଲାଗୁଛେ, ତାମାନେ ତାର୍ ଆଗରୁ ହିଁ ଆମକୁ ଯଦି ଏତ୍କିଟେ ଇଟା ଲାଗଲାନ ବୋଇଲେ ଭାବ, ଇଟା ସେ ଜାଗାଟା ହେଲା। ଏତେ ଦୂର ତକ୍ ନ ଆମେ ଆସ୍ମୁ ରେ ବାବୁ, ଆର୍ ବେଶୀ ଯାଉନୁ, କାରଣ ଆମକେ ପୁରା ବହୁତ ଡର୍ ଲାଗୁଛେ, କାରଣ ତିନ୍ ଲୋକ୍ ନ ଆସୁଛୁ ନା, ତିନ୍ ଲୋକରେ ଇଟା ଏତ୍କି ଜାଗା କଭର୍ କରବାରଟା କିନି ଆମକେ ପୁରା ତାମାନେ ସେ ଗଲା ଥର କେନ ଇନ ଥିଲା କେଁ ଯେ? ନା? ତ ଆଜି ତ ନେଇ ନବୁ। ବାକି ପିଲେ ଆଜିକା ମୁନ୍ ନାଇଟ୍ ହେ, ତ ହେଥିର୍ଲାଗି ହେତ୍କି ବି ଖାସ୍ କିଛି ଜନା ନି ପଡ଼ବାର୍ ହେଲା। ତ ଗୁଟେ କାମଟେ କରୁ, ଆଗକେ ଟିକେ ଯିମା କେଁ? ଯୋ, ହେ ଜାଗା ତକ୍ ପୁରା ଯୋ, ହେଲା। ଆର୍ ଦେଖିଦେମା ଆର୍ ହେନୁ କେନ୍ଦ୍ରି ଆମେ ଗୁଟେ ଟର୍ନ। ଦେଖ, ଇନ ବାହାରିଥିଲା, ଗଲା ଥର ଇନ ଥିଲା, ତ ଇନ ନିନ। ହେଲା, ନିନ ନା ବୋ? ବହୁତ ଭୟଙ୍କର ଡର ଲାଗଲା ରେ ଭାଇରେ। ମହା ଫିର୍ ବି ଆମେ ସାହସ କରି କରି ତମର ଲାଗି ଭିଡ଼ିଓ ବନେଇ କରି ଏଇଛୁ, ଭିଡ଼ିଓ ବନେଇ ଏଇଛୁ। ବୋଇଲେ ପିଲେ ଭିଡ଼ିଓକେ ଲାଇକ୍ କରବ, ସବସ୍କ୍ରାଇବ୍ ବି କରବ। ଦେଖୁଛ ତ କେନ୍ତା ଜାଗା ହେ ଯେ, ପୁରା ଅତି ଖତରନାକ ଜାଗା। ତ ଆମକୁ ତ, ଆମେ ଇହାଦେ ଇଥିର୍ ଲାଗି ମୁଇଁ ଗୁଟେ ଟର୍ନ ମରେଇ କରି କିନ୍ଦ୍ରୁ ଯାଏ, କାରଣ ବହୁତ ଡର ଲାଗୁଛି। ଫେର୍ କିନ୍ଦ୍ରେ କରି ଆନବାର ଅଛି ମତେ ଇଆଡ଼େ। ବାକି ଦେଖୁଥିବ ଟିକେ ଆଗକେ, ଆର୍ କ୍ୟାମେରା ବି ଦେଖୁଥା। ତ ଆମର୍ ବାଇକ୍ଟା ତ ସେନ ରହେଲା, ବୁଝିଲ? ଆମେ ଏଇଟା ବ୍ୟାକ୍ କରୁଛୁଁ। କାଣା ଗୁଟେ ସାଉଣ୍ଡ ହେଲା। ଇ ହାତେ ରେ, ଇ ହାତେ ରେ, ଇ ହାତେ, ଦେଖ, ଦେଖ, ଦେଖା। ଇଏ ବୁଆ, ବସିଛେ ରେ, ଦେଖ ରେ। ତ ଇଟା ସେ ତାମାନେ ଧୂପଟା ଯେନ୍ କହୁଥିଲା ଏଟା, ଯେନ୍ ବାଇକ୍ରୁ ଉତରି ଗଲା, ଆରୁ ମୁଇଁ ଇଠାନେ ମତେ ଡ୍ରପ୍ କରିଦେଲ, ଧନ୍ୟବାଦ, ଯେନ୍ ବଏଲାଟା ଇଟା ହେ। ନା, ଦେଖ ନ କେନ୍ତା ବସିଛେ। ଦେଖ ଏଟା, ତାମାନେ ନି କେଁ, ପୁରା ଇହାଦେ ଠିଆ ହେଇଛେ, ଏନ ବସିଥିଲା ଜଷ୍ଟ, ଆର୍ ଇହାଦେ ଟିକେ ଉଠିକରି ତାମାନେ ହେଠାନକେ ଆସଲା, ହେଲା। ତାପରେ ଦେଖ ଏଟା ଯାଉଛେ। ଆମେ ଟିକେ ପଛକେ କରୁଁ ଗାଡ଼ି, ହେ, ଟିକେ ପଛକେ କରୁଁ। କଲେ କଲେ ଯାଉଛେ। ଆର୍ ଇଥିର୍ ଲାଗି ଆମର୍ ଆଡ଼େ ନି ଆସବାର୍ ଯେ, କାରଣ ଆମେ ତିନ୍ ଲୋକ୍ ବସି ଯାଇଛୁଁ ଗାଡ଼ି। ନି ହେଲେ ପରେ ଟିକେ ଯଦି ଜଣେ ଆଏବା କି ବୋଇଲେ ତାହାକେ ଅଟକେଇ କରି ପରେ ପୁରା ବସସି ଆର୍ ଫେର୍ କେ ନେଇ ଛାଡ଼ସି ପୁରା। ହଁ, ଢୁକିଗଲା। ତ ଇଠାନେ ପୁରା ଇଠାନେ ଇହାଦେ ଢୁକିଗଲା ନା ହୋ? ହେଁ? ଇହାଦେ ଢୁକଲା ଆର୍ ଦେଖ, ଆର୍ କେହିଁ ନାଇନ ଦେଖ, ଏ ଗଛର୍ ଇଫାଲେ ବି ନାଇନ। ଜଣେ ଯଦି ଗୁଟେ ମନୁଷଟେ ଲୁକବା ବୋଇଲେ କିନି, ଗଛର୍ ଇଫାଲେ ବି ଦିଶବା, ନାଇଁ ହେଲେ ସେଫାଲେ ଟିକେ ଅଛେ ତ ହେଲେ ଦିଶବା। ଦେଖ, ମୁଇଁ ଦେଖଉଛେଁ, ଦେଖ, ପାସ୍କେ ନେଇକି। ହେଲା? ଟିକେ ଦେଖଉଛେଁ। ତ ସେ ଟିକେ ଇଟା ଅନ୍ଧାର ତ ହେବା ଏକା। ହଁ, ଟିକେ ଛାଡ଼ୁଛେଁ, ଦେଖ, ନାଇଁ ଦିଶବା। ହେଲା? ର ଟିକେ ମୋର୍ ଲାଇଟ୍କେ ଟିକେ ଉପର୍ କରସି, କାରଣ ଗାଡ଼ିକେ ଟିକେ ଟେଢ଼ାଲେ ଉପର୍ ହେବା। ଦେଖ, ହେଲା? ବୋଇଲେ, ହଁ, ଗଛର୍ ଭିତରକେ ଢୁକି ଗଲା ତାମାନେ ସେ। ଆର୍ ନି ଦିଶବାର୍, ଆଖେ ପାଖେ କାହିଁ ନାଇନ। ଓ, ର ଟିକେ, ଟିକେ ପଛକେ କରସି ଗାଡ଼ି। ଦେଖ, ତ ଇ ଆମର୍ ଗାଡ଼ି ବି ବସି ପାରେ, କାରଣ ସେ ନାଇନ କିନି, କେନ୍ ଆଡ଼େ ଗଲାନି। ଏ, ହେଇଟା କାଇଁ ରେ ଦେଖ। ହରେ, ହରେ, ଏଟାରେ କ୍ୟାମେରାରେ ଦିଶଛି ଭଲ? ନି ଦିଶବାର୍ ନା? ଇ ବା ପଲାମା ଜୋରେ। ଏ ପଲାମା ଜୋରେ, ଚାଲ୍, ଚାଲ୍, ପଲାମା ଚାଲ୍। ଆମର୍ ଆଡ଼େ ହଉଛେ ବେଲେ ହଉଛେ। ଚାଲ୍, ଚାଲ୍, ଚାଲ୍। ହାଡ଼େ ତ ମୋର୍ ଗାଡ଼ି ବି ନି ମୁଡ଼ି ହେବାର୍ ବୋ। ହାଡ଼େ ଗାଡ଼ି ମୁଡ଼ି ନି ହେବାର୍ ରେ, ପଲାମା ଜୋରେ। ଇ ବୁଆ, ଇ ବୁଆ, ଆଗାଡ଼େ ଦେଖ ରେ। ଏ ସେ ତ ଆଗାଡ଼େ ଅଛେ ରେ ପୁରା ଦେଖ। ହେଟା ସେ ଏକା, ହେଟା ସେ ଦେଖ। ହିଆଡ଼େ ଯାଉଥିଲା ଦେଖ, ହଁ। ହେଟା ପରେ କହେନି ଦେଖ। ଦେଖଲ? ଛିନା ଗାଡ଼ି ଦେଖଲେ କି ବସୁଛେ ତାମାନେ। ବୁଝଲ କେଁ? ପାସ୍କେ ଯିବାର୍ ସାହସ୍ ନି ହେବାର୍, ଦେଖ ବସିଛେ ହେଁ। ର ଖସରୁ ତାଲି, ତାର୍ ପରେ ଯାଇକରି ଯିମା। ଇହାଦେ ତ ଦେଖ ଉଠୁଛେ, ବାକି ହେ ବସିଥିବା ନ। ନି ପଲେ ବାକି ବସିଥିବା ବୋ। ହେନ ନି ପଲେ କାଁ ହେଲେ ବସିଥିବା। ଦେଖ ହେଠାନେ ନ ବୁଲୁଛେ ହେଁ। ଓ ହୋ ହୋ ହୋ। ମହାପୁରା ବହୁତ ଡର ଲାଗଲା ରେ ବୋ। କେନ୍ତା ଯିମା ରେ? କେନ୍ତା ଯିମା? ପୁରା ପାସ୍କେ ଯାଇ ନି ହେବାର୍ ରେ। ଦେଖ ପୁରା, ହେଁ, ଗାଡ଼ିରେ ପୁରା ବସିଥିଲା ପ୍ରପର। ନା ହୋ? କେନ୍ତା ପଲେଇ ଆଇଲା ବୋଲଛେ, ଇ ଗୁଟେ ସେକେଣ୍ଡରେ। ହେଟା ଜଷ୍ଟ ତ ମୁଇଁ ଦେଖଲି ସେ ଫାଲେ, ପଛ ଫାଲେ। ମୁଇଁ ଜଷ୍ଟ ଦେଖଲି। ଇହାଦେ ମହାବୋ ହଲି ଯିବୁ ଗୋ ପୁରା। ମୁଇଁ ହଲି ଯାଉଛେଁ ପୁରା। ଆଗକେ ଯାଉଛେ ତ। କେହିଁ ଆଗକେ ଯାତା, ନି ଯିବାର ହେଟା, ହେନଟା ହେନ ଠିଆ ହେଇଛେ। ଆମେ ତମକୁ କିଛି ନି କରୁ, ଆମେ ଖାଲି ଜଷ୍ଟ ଭିଡ଼ିଓ ବନେଇଛୁଁ। ବୋଇଲେ ତମେ ହେନୁ ସାଇଡ୍ ହେଇଦିଅ, ଆମର୍ ଗାଡ଼ି ଟିକେ ଛାଡ଼, ଆମେ ଯିବାର୍ କେ ଚାହୁଁଛୁ। ତ ଇନ ତ ତମେ ହେନ୍ତେ ବି ଡ୍ରପ୍ କରେ କରସ, ବୋଇଲେ ଆମେ ତ ହେତ୍କି ଦୂର ତକ୍ ପହଞ୍ଚି ସାରଲୁନ, ବୋଇଲେ ଫେର୍ କେନିକେ ଯିବ? ଛାଡ଼ ଟିକେ, ଛାଡ଼। ପଲଉଛେ ବୋ, ପଲଉଛେ, ହେନ୍ତା ବଏଲେ ଯେ ପଲଉଛେ। ହଁ। ପଲାଲା, ପଲାଲା, ପଲେଇଗଲା। ପଲେଇଗଲା, ମା ବୋ। ମତେ ବି ହେଟା ହେଇଛେ। କିଏ ଜାନିଛେ ବୋ? କିଏ ଜାନିଛେ, କାଁ ହୋ ଜାନସି? ତ କେନ୍ତା ପାସ୍କେ ଯିମା କେଁ ବୋ? ପାସ୍କେ ଯିମା କେଁ? ଏ ହଁ, କହ। ହଁ। ହଁ, ପଛେ ବସିଦେବା, ନି ହେଲେ। ହଏ, ହେଥିର୍ ଲାଗି ତ ଆମେ ଲାଇଟ୍। ଠିକ୍ ଅଛି। ହଁ, ହଁ, ଠିକ୍ ଅଛି, ଯା। ଯା। ପହେଲା ଦେଖବୁ ଯା, କଲେ କଲେ ଯା, ହେ। କଲେ କଲେ ଯା। ଚାଲ ନା, ଟିକେ ପାଖେ ଚାଲ। ଯା, କଲେ କଲେ ଯା, ହେ। ଦେଖିକରି। ପୁରା ମୁଇଁ ଇନୁ ଲାଇଟ୍ସ ମାରଛେଁ। ହେନ ବସବୁ କି ସିଧା ପଲାବୁ? ହେନ ବସବୁ କି ସିଧା ପଲାବୁ ପୁରା? ଦେଖ, ଦେଖିକରି ତ ମୋର୍ ଭାଇଟା ହେନକେ ଯାଇଛେ। ହେଲା, ଆମକୁ ତ ଡର ଅଛେ କାରଣ ଏ ବୁଆ, ପଲା, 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 ପଲା ରେ, ପଲା, ପଲା ରେ। କେନ? ହେବ? ଯିମା, ତିନି ଲୋକ ଯିମା, ନି ଯିବେ, ନି ଯିବେ, ମୁଇଁ ଏକଲା। ତ କେନ୍ତା ନେମା ରେ? ଆମେ ଫସି ଗଲୁ ପିଲେ ଆଜି। ର, ମୁଇଁ ଗାଡ଼ି ଷ୍ଟାର୍ଟ ଟିକେ ବନ୍ଦ କରସି, ହେଁ। ତ କେନ୍ତା କରି ଯିମା ରେ ପିଲେ ରେ? କେନ୍ତା କରି ଯିମା? ହେନ ଅଛେ, ଦେଖଲୁ? ଗାଡ଼ି ସାଡ଼େ ବଇଛେ, ତୁଇ ନି ଦିଶବାର୍, ତୁଇ ପାଖକେ ଗଲେ ଦିଶବେ ହେଲା। ପାସ୍କେ ଗଲେ ଦିଶছে ନା? ହଁ। ତୋର୍ କ୍ୟାମେରା ବି ନି ଦିଶବା। ତ କେନ୍ତା କରି ଗାଡ଼ି ନେମା? ଗାଡ଼ି କେନ୍ତା କରି ନେମା? ପାସ୍କେ ଟିକେ ଯାଉ ତ। ପାସ୍କେ ଯାଉ। ବାକି ଗାଡ଼ି ଷ୍ଟାର୍ଟ ନି କରେ। ଗାଡ଼ି ବିନା ଷ୍ଟାର୍ଟରେ କଲେ କଲେ ପାସ୍କେ ଯିମା। ପଛେ ଷ୍ଟାର୍ଟ କର୍ମା ଆର୍ କେଁ। ନାଇଁ, ନାଇଁ, ଜରୁର। ତ ଆମେ ସଭେ ତିନି ଲୋକ ଗଲେ ଭଲ୍ ହେବା। ତ ଇଠାନୁ ବାହାରିତେ ଲାଗେନି। ହେଁ? ଯିମା କେଁ, ଯିମା? ଯିମା ଯୋଉ, ହେଁ? ଆର୍ ଘାଏ ଯିମା, ଟିକେ। ଆର୍ ଟିକେ ଯିମା, ତିନ୍ହେ ଗଲେ କିଛି ନି ହୁଏ ନା? ଦେ, ନେଇ ନ ଦେ। ହେଲା? ପୁରା ନେଇ ନ, ଆରାମ ସେ ଯାଅ। ଆରାମ ସେ ଯାଅ, ନେଇ ନ, ନେଇ ନ ଦେ। ନେଇ ନ, କିଛି ନେଇ ନ। ବସବୁ କେ? ହଁ, ବସ୍, ବସ୍। ବସ୍। ଗାଡ଼ି ଷ୍ଟାର୍ଟ ନି ହେବାର୍ କେଁ? କେଁ ହେଲା ବୋ, ନି ହେବାର୍ କେଁ ଗାଡ଼ି ଷ୍ଟାର୍ଟ? ଦେଖ ରେ ଦେଖ, ଜଲଦି ପଲାମା, ବୁଆ କାଏଁ ହେସି ରେ? ଦେଖ, ଅଛେ କାଏଁ ହେନ୍ତା ହଉଛେ ଦେଖ। ପୁରା, ପୁରା ହେଟାକେ ଭିଡ଼ିଓ ବନା, ପୁରା ଭିତରେ। ହେଁ? ହେଲା? ଚାଲ୍, ଚାଲ୍। ହେଲା, ଯିମା। ଚାଲ ହେ। ଏ ଭାଗରା, ପଛାଡ଼େ ବଇଛେ କେ ଦେଖ ତ। ଆ, ପଲେଆ, ପଲେଆ, ପଲା। ପଲା, ପଲା। ଆମର୍ ଭାଇର ପଛାଡ଼େ ବସି ଦେଇଛେ ବାଗିର୍ ଲାଗୁଛେ ବୋ। ବହୁତ୍ ସେ ଗୋଗାଲାନ। ଆସୁଛେ କି ନି ରେ? ଆସୁଛେ, ଆସୁଛେ। ଆସୁଛେ ତ, ଆ, ପଲେଆ, ବସିଥିଲେ ବସି ତ, ଏଠାନେ ଦେଖିନେମା, ଆ। ବସଲା ବାଗିର୍ ଲାଗୁଛେ। ତ ଇନ ଏକା ଅଟକି ମାରେ ଭେରେ। ର ଦେଖା, ଦେଖା, ତାର୍ ଆଡ଼େ। ଆଗକେ ଯା। ଆଗକେ, ଆଗକେ, ଏ ଭାଇ। ଆଗକେ ଯା, ଆଗକେ ଯା, ତୁଇ ଯା, ଆଗକେ ଯା। କିଏ ଅଛେ ଦେଖମା। ନିନୁ ତୋରେ କିଏ? ହେବୋ? ହଁ, ଯିମା, ଯିମା। ଏତ୍କି ଦୂର୍ ନି ଆସେ ରେ ବେଟା। ଏତ୍କି ଦୂର୍ ନି ଆସେ। ହେ, ଟିକେ ଆଗକେ ପଲେଇ ଯିମା, ଚାଲ୍, ଆଗକେ ଟିକେ ଯା, ଆଗକେ ଟିକେ ଯା, ଟିକେ ଆଗକେ ଯା। ହଁ, ଟିକେ ଆଗକେ ଯା। ବେସ୍, ବେସ୍, ଇନ ଅଟକା, ଇନ ଅଟକା, ଇନ ଅଟକା। କିହେ ତ ନେଇ ନବୁ, ସେଠି କାଣା? ହଏ, ମୁଇଁ ଜାନଲି ନ, ଟିକେ ବନ୍ଦ କରୁଛେଁ ମୁଇଁ ଇଟା। ତୁଇ କ୍ୟାମେରା ଅନ୍, କ୍ୟାମେରା ବନ୍ଦ ନି କରବ। ଆ ଭାଇ, ଆ, ଏଠାନକେ ବସି ଆ। ତୁଇ ନି ହେଲେ ତୁଇ ବସିକରି କ୍ୟାମେରା ଧରବ। ତ ଇହାଦେ ତ କେହି ନେନ, ଫିର୍ ବି ଆମେ ତାର୍ ମାନେ ଇହାଦେ ଏତ୍କି ଦୂର୍ ତକ୍ ନି ଆସବା ବାଗିର୍ ଲାଗୁଛେ, କାରଣ ଆମେ ଇଠାନୁ ହିଁ ଷ୍ଟାର୍ଟ କରିଥିଲୁ, ତ ଇଠାନେ ନି ଥାଇ। ସେ ଆର୍ ମୋର୍ ଭାଇକେ ଯେନ୍ଟା କୁଦାଲା, ତାପରେ କୁଦାଲା କି ବସବାର୍ କେନ୍ତା ହେଲା? ବସଲା କେଁ? ହେ? ବସଲା ବେଲେ ହେଲା। ହଁ, ପଲାମା ପରେ। ଯେ, କାଣା ପୁରା ବସିଥିଲା କେଁ? ତୋତେ ଓଜନ ଓଜନ ଲାଗଲା? ଇଏ ବୋଇଲେ ବସିଥିବା ବି ନି କେଁ ଇଟା। ପରେ ତାପରେ ବସିଥିଲା ଏଇଥିରେ, ଗାଡ଼ିରେ ବସିଥିଲା ଯେ ହେନ୍ତା ଧରଲା ବାଗିର୍ ଲାଗଲା ଯେ ସେ ଅଟକେଇଥିଲା। ବୁଝଲୁ କେଁ? ପହେଲା ତ ତାହାକେ ହାତ ମାରଲା ଯେ ନି ଅଟକାଲା। ବୋଇଲେ ଟିକେ ଫେର୍ ବି ଟିକେ ଗଲା, ଦୁରିଆ ଦେଖଲା ଆରୁ ତାପରେ ବି ଅଟକେଇ ବୋଇଲେ ହେଥିର୍ ଲାଗି ତାର୍ ସାଙ୍ଗେ ସେ ବସଲା ଆରୁ ଓଜନ ଓଜନ ବାଗିର୍ ଲାଗଲା ପରେ ଆରୁ ନିକେ କିଏ ଗୁଟେ ଖନେ ହାତ ଦେଇକି ବେଲା। ଏକୁରେଟ୍ ହେନ୍ତା ଲାଗଲା କେଁ? ହଁ। ହଁ, ବୋଇଲେ ହେଟା ହେନ୍ତା ଥିଲା। ପୁରା ହେଟା ବସିଥିଲା। ବାକି ଆମେ ଯେତେବେଲେ ତୁଇ ଇଠାନୁ ଆଗକେ ପଲେଇଛୁ କି ସେ ଅଧା ଦୂରେ କେନୁ ଗୁଟେ ଆମେ ରଡ଼ଲା ବେଲେ ଉତରି ଉତରା ଦେଇଥିଲା କି କାଣା ଗୁଟେ ନି କେଁ? କେନୁ ତୋତେ ହାଲକା ଲାଗଲା? ହଁ, ବୋଇଲେ ହେଟା ଆମେ ଯେତେବେଲେ ସ୍ଲୋ କଲା ହେତେବେଲେ ହେଟା ଉତରି ଦେଇଛେ, ତାମାନେ ଇନ ଅଟକାବେ ବୋଲିକିରି ଭାବଲା କି କାଣା ଭାବିକରି ହେନ ଉତରି ଦେଇଛେ। ବାକି ଏତ୍କି ଦୂର୍ ତକ୍ ନି ଆସେ, ଆର୍ ହେନ୍ତେ ବି ଆମେ ଏଠାନେ ଗାଡ଼ି ଠିଆ କଲାନ ନା, ଆଘେ ଆଘେ ତୁଇ ଯିବୁ, ବୁଝଲୁ କେଁ? ଆମେ ପଛେ ପଛେ ଯିମୁ। ହଁ। ବାକି ଭିଡିଓକେ ଇଠାନୁ ପଜ୍ ପୁରା ବନ୍ଦ କର୍ମା, କାରଣ କ୍ୟାମେରା ଧରବାର ଲାୟକ ଇଠାନେ କିହେ ନିନ। ହେଲା, କ୍ୟାମେରା ଧରୁ ବାଲା ତ ଡରେ ନି କହନ, ଲଟକି ଦଉଛେ। ତ ହେଥିର୍ଲାଗି ଆମେ ଇଠାନେ ତାର୍ ମାନେ ଭିଡିଓଟା ବନ୍ଦ କର୍ମୁ। ଆର୍ ଇ ଭିଡିଓରେ ଏତ୍କି ନ, ନେକ୍ସଟ ଭିଡିଓରେ ଆମେ ମିଲମା। ତ ଭିଡିଓଟା ଯେନ୍ଟା ହେଲା ଆମେ ପାର୍ଟ 2 ବନେଇଥିଲୁ, ବାକି ପାର୍ଟ 2ରେ ତିନ୍ ଲୋକ୍ ନ ହଉଛୁଁ କିନି, ବୋଇଲେ ତିନ୍ ଲୋକ୍ ଆମକେ ପୁରା ବହୁତ ଡର ଲାଗୁଛେ ଭାଇମାନେ। ଆର୍ ଯେତ୍କି ପାରମୁ ହେତ୍କି ନ ଆମେ ଭିଡିଓ ବନେଇ ପାରମୁ, ଆମକୁ କ୍ଷମା କରବ। ବେଶୀ ଆମେ ବନେଇ ନି ପାରୁ, କାରଣ ଏଥିର୍ଲାଗି ଯେ ଆମକୁ ବହୁତ ଡର ଲାଗୁଛେ। ଆର୍ ତିନ୍ ଲୋକ୍ କଭର କରବାରଟା ବହୁତ ବଡ଼ କଥା ହେ, କାରଣ ଇଠାନେ ପାଞ୍ଚ ଲୋକ୍ କି ସାତ ଲୋକ୍ ହେଲେ ବି ନି କେଁ ପୁରା ହଗି ପକାବେ। ହେଲା, ତମେ ଦେଖିକରି ହିଁ ପୁରା ପାଗଲ ହେଇଯିବ। ଆର୍ ଇଟା ତ ନି କହନ ଆମକେ ଯେନ୍ତା ଲାଗୁଛେ ଯେ। ତ କାଁ କରମୁ, ଆମେ ତିନ୍ ଲୋକ୍ ଏକା ଅଛୁଁ, ହେଲେ ତିନ୍ ଲୋକ୍କେ ହିଁ ଭିଡିଓ ବନାବାରେ ପଡୁଛେ। ଜଣେ କ୍ୟାମେରାମ୍ୟାନ୍ ହଉଛେ, କ୍ୟାମେରାମ୍ୟାନ୍ ହେଲେ ସେ କ୍ୟାମେରାକେ ଦେଖବା, ଆର୍ ଜଣେ ଭେଲ୍ ଇଆଡ଼େ ସିଆଡ଼େ ଦେଖବା, ଆର୍ ମୁଇଁ ଇଆଡ଼େ ସିଆଡ଼େ ଦେଖମି, କହେମି କେଁ। ତ ହେଥିର୍ ଲାଗି ନି କେଁ ଆମକୁ ବହୁତ ଅସୁବିଧା ହଉଛେ, ଫେର୍ ବି ଆମେ ଚଲଉଛୁ, ଚଲିଯିବା। ତ ଆଜକା ଇ ଭିଡିଓରେ ତାର୍ ମାନେ ଏତ୍କି ନ, ମିଲମା ଆର୍ ଗୁଟେ ଭିଡିଓରେ ଦୁସରା କେନ୍ ଜାଗାରେ। ଆର୍ ତମେ ଯଦି କହେବ ବଏଲେ ଇନ ପାର୍ଟ 3 ବି ବନାମା, ବାକି ଆର୍ ଘାଏକେ ପୁରା ଦେଖି ଚାହିଁ କରି ଇଠାନେ ବନାବାର୍ ପଡ଼ବା, ମାନେ ହ୍ୟାଣ୍ଡ ଲାଇଟ୍ ଫାଇଟ୍ ସବୁ ଧରିକରି ଆସବାରେ ପଡ଼ବା। ଆର୍ ଗାଡ଼ିଟା ଇ ଜାଗାନ ରଖିକରି ଯିବାରେ ପଡ଼ବା। ଆର୍ ହେନ୍ତେ ଯାଇ ନି ହୁଏ, କାରଣ ଗାଡ଼ି ନେଲେ କି ସେ ଗାଡ଼ିରେ ବସବାର୍ ଲାଗି ଚାହୁଁଛେ ନା, ତ ବସି ଦଉଛେ, ସେଟା ହଉଛେ ଆମର ଅସୁବିଧା। ସେ କିଛି ତ ନି କରବାର୍ ତାଲି, ହେତ୍କି ବେଲେ ଜଣା ନି ପଡ଼ବାର୍ ତାଲି ସେ କାଣା କରବା କି ନି କରେ ଯେ, ବାକି ଗାଡ଼ିରେ ବସୁଛେ, ଏଇଟା ପକ୍କା ହେ ଭାଇ। ତ ଇ ବାଟୁ ଯେନ୍ ମାନେ ବି ଆସନ୍ ଯାସନ୍ ନାଇଁ କେଁ, ତାକର୍ ଗାଡ଼ିରେ ପରେ ବସତି ଆସି ଯାସି। ତ ଲୋକ୍ ପୁରା ବହୁତଟେ ଲୋକ୍ ଏନ୍ତା କହିଛନ୍, ବଏଲେ ଆର୍ ସେ କଥାଟା ସତ୍ ହେ, କହୁଛେ ବସୁଛେ, ଯେହେତୁ ମୋର୍ ଭାଇ କହୁଛେ ତ ନି ଠକେ, ହେଲା, କାରଣ ଦେଖଲୁ ଆମେ ନିଜେ ଦହ ଦହ ଦେଖିଛୁଁ ତ। ତ ସେ ତାହାକେ ତାର୍ ମାନେ ବସଲା ବାଗି ଲାଗଲା, ପୁରା ବସଲା ବାଗି ଲାଗଲା, ପୁରା ବସିଛେ ହେଟା, ହେଲା। ତ ଆମେ ଏଇ ଭିଡିଓଟା ଏତ୍କିରେ ବନ୍ଦ କରୁଛୁଁ। ନମସ୍କାର, ମିଲମା ଅଲଗା ଭିଡିଓରେ। ଧନ୍ୟବାଦ।